ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ। ତ ଆଜି ମୁଇଁ ଭାଇ ଆସିଛେଁ ଡଲି ଆଡ଼େ ବୁଲବା କାଜେ। ଦେଖି ପାରୁଥିବ କେତେ ସୁନ୍ଦର ଭ୍ୟୁ, ବହୁତ ସୁନ୍ଦର ଭ୍ୟୁ ଭାଇ। ଯେନ୍ତା ହେଲେ ବି ନିଜର ଖେତ୍ ଆଡ଼େ ବୁଲି ଯିବାଟା ଗୁଟେ ମଜା ଲାଗ୍ସି। ଯେନ୍ ମଜା କି ଗୁଟେ ଚାଷୀ ଘରର୍ ପିଲା କି ଗୁଟେ ଗାଁର ପିଲା ଜାଣିପାରବା। ତ ଦେଖ ଗାଇସ୍, ଇଟା ମାନେ ଦେଖୁଛ ଡଲି ମାନେ ଧାନ୍ ମାନେ ହେଇ ଆସୁଛେ ନା, ଆରେ ମାସେକ 2 ମାସ ପରା ଗଲେ କାଟାକୁଟି ହେବା, ବେଲେ କଟିଂ ହେବା ହୋ। ତ ଦେଖ ଭାଇ, ଗୁଟେ ଚାଷୀ କେତେ ମେହନତ କରସି, କେତେ ପରିଶ୍ରମ କରସି, 120 ଦିନ କି 150 ଦିନ ପରେ ଧାନ୍ ହେସି। କିନ୍ତୁ ଆଜିକାଲି ଇ ଜମାନାନେ ଯେନ୍ତା ହେଲା ନା, ଆମର୍ କାଣା ନୁ ଚାଷୀ ଭାଇ ମାନେକେ ଏତ୍କି ରେସପେକ୍ଟ ନି ମିଲବାର୍ କି ତାଙ୍କର୍ ଭ୍ୟାଲୁ ନି ଦେବାର୍। ଲେକିନ୍ ସେ ଆମର୍ ଚାଷୀ ଭାଇ ଲୋକ୍ ଲାଗି ଯେତେ ବି ଆମର୍ ଇ ଦେଶ୍ ଚଲୁଛେ। ଦେଖ ଭାଇ, ଏଗ୍ରିକଲଚର୍ରୁ 80% ଆମର୍ ଦେଶ୍ ଇଟା ଅଛେ, ନିର୍ଭର ଅଛେ। ମାତ୍ର ସେ 80%କେ ଲୋକ୍ ଭ୍ୟାଲୁ ନି ଦିଅନ୍। ଯେନ୍ 20% ଅଛେ, ଯେନ୍ତା କି ଇ ଆମର୍ ଫ୍ୟାକ୍ଟ୍ରି, ଯେନ୍ତି କାଁ କାଁଟା ମାନେ ଅଛେ ହୋ, ସେଟାକେ ସବୁ ଲୋକ୍ ଭ୍ୟାଲୁ ଦଉଛନ୍। ତ ଗାଇସ୍, ସେଟା ମୁଇଁ କହେବା କଥା ଇଟା କି ଯେ ଭାଇ, ସେଟା ବି ଦରକାର୍ ଏ, ଆର୍ ଇଟା ବି ଦରକାର୍ ଏ। ଇଟା ନି ଥିଲେ ସେଟା ନି ହୁଏ, ସେଟା ନି ଥିଲେ ଇଟା ନି ହୁଏ। ତ ମୁଇଁ କହେବାର୍ ଇଟା କଥା ଇଟା କି ଯେ ବି ଭାଇ, ଆମର୍ ଯେତେ ଚାଷୀ ଭାଇ ମାନକୁ ସପୋର୍ଟ କର, ଆମର୍ ସରକାର ପାଖେ ସବୁ ଖବର୍କେ ନିଅ, ଯେନ୍ତା କି ସରକାର ଜାଣିପାରବେ ଯେ ଚାଷୀ ଭାଇ ମାନକେ କେତେ ଅସୁବିଧା ହଉଛେ। ଆର୍ ଇ ବର୍ଷ ତ ଜାନଲ କି ଇ ଖତ୍ କାଜେ, ବେଲେ ଖତ୍ କାଜେ କେତେ ଅସୁବିଧା ହେଲା, କେତେ ଲୋକ୍ ହେନେ ତେନେ ହେଲେ, ମାରା ପିଟା ତକ୍ ହେଲେ, ତ ହେଟାକେ ନି ହେବାର୍ କଥା ସେନ୍ତା। ତ ଦେଖ ଭାଇ, ମୁଇଁ ଗୋଟେ ବି ଚାଷୀ ଘରର୍ ପିଲା ଏ, ମୁଇଁ ଗୋଟେ ବି ଚାଷୀ ଏ ବଲବା କଥା ବର୍ତ୍ତମାନ। ବର୍ତ୍ତମାନ ତ ଭାଇ ମୁଇଁ ବି କିଛି ନି କରବାର୍, ସେଥିର୍ କାଜେ ମୁଇଁ ବି ଚାଷୀ ବୋଲି କରି ମୁଇଁ ନିଜକେ ମୁଇଁ ଇଣ୍ଟ୍ରୋଡ୍ୟୁସ୍ କରବି। ତ ଭାଇ, ଏତ୍କି ଏକା ମୋର୍ କଥା ଏ। ମୋର୍ କଥାକେ ଯେ ଜାନଲ ଶୁନଲ ବୋଲେ ତ ଭଲ୍ କଥା ଏ। ତ ଜୟ କଲା, ଜୟ ଚାଷୀ, ଜୟ ଭାରତ ମାତା କି ଜୟ। ତ ଦେଖମା, ଏବେ ନେକ୍ସଟ ଭିଡ଼ିଓରେ ଆଇବି। ମୋର୍ ଭିଡ଼ିଓକେ ଟିକେ ଲାଇକ୍ କର, ସେୟାର କର, ସବସ୍କ୍ରାଇବ୍ କର। ତ ଭାଇ, ସେଟା ଏନା ଆର୍ କିଛି ନାଇଁ।